ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ମୁଇଁ ୱେଲକମ୍। ତ ସକାଲେ ଗୁଟେ ଭିଡ଼ିଓ ଦେଇଥିନି, ତ ଆମର୍ ଘରେ ଥିଲି, ହେନ୍ତା କରି ରାତାରାତି ପଲେଇ ଆସିନି କାଁ ବୋଲିକରି ଭାବୁଥିବେ ନି। ତ ସେ ଭିଡ଼ିଓ ଆର୍ ଇ ଭିଡ଼ିଓ ଭିତରେ ପୁରା 6 ଦିନର ଫର୍କ ଅଛେ। ଆର୍ ଆଜି କିନି ମହାଶିବରାତ୍ରି ଜାଗର ରାତି, ସମସ୍ତଙ୍କେ ବହୁତ ସାରା ଶୁଭେଚ୍ଛା, ଶୁଭକାମନା। ଆରୁ କିଏ କିଏ ମନ୍ଦିର ଯିବ, ସତ୍ ସତ୍ କହେବ। ଆମେ ବି ଯିବାର ମନ୍ ଥିଲା, ବାକି ଆମେ ଯାଇ ନି ପାରୁଁ, କାରଣ ଘରେ ବହୁତେ କାମ୍ ଅଛି। ହେନ୍ତା ଭାବିକରି ତ ସକାଲୁ ମୁଇଁ ଉଠିଥିଲି, ଲେକିନ୍ ଲାଷ୍ଟରେ କାଣା ହେଲା ତ ଆପଣମାନେ ଜାନି ସାରିଥିବେ ନା ଥମ୍ବନେଲ୍ ଦେଖିକରି, ହେଁ କି ନି? ତ ସକାଲୁ ଉଠଲି, ତାପରେ ଦୁଆରକେ ବନ୍ଧାଲି, ଆରୁ ମୁଇଁ ଭାବଲି ଇଟା କିନି ଇଂଲିଶ ଏକ୍ଜାମ୍ କାଲିର୍ ସରଲା, ତ ସନ୍ଧ୍ୟାରେ 5 ବଜା ତକ୍ କିନି ମୁଇଁ ଶୁଇଥିଲି। ଏକ୍ଜାମ୍ ଦେଇକରି ଆସିଲେ ବିଲକୁଲ ବି ଭଲ୍ ନାଇଁ ଲାଗେ, ତ ମୁଇଁ ତାପରେ ଶୁଇଥିଲି। 5 ଯେନ୍ତା ବାଜଲା, ଦେବ୍ କହିଲେ, "ନାଇଁ, ଚାଲ ଘର୍ ଯିମା।" ତ ମୁଇଁ କହିଲି, ମୁଇଁ ନାଇଁ ଯାଏ। ତାପରେ କିନି 5:30 ବାଜଲା, ହେନ୍ତା ଯିମି ନାଇଁ ଯିମି, ଯିମି ନାଇଁ ଯିମି। ଲାଷ୍ଟକେ ଭାବଲି, ନାଇଁ, ଘରକେ ପଲେଇ ଯାଏସିଁ। ବିହା ଦିନର୍ କପଡ଼ା ଲତାରୁ ନେଇକରି ଘରର୍ ମାନେ ସବୁ କିଛି ଗଦା ହେଇଛେ, ତ ମାସ୍ ଗୁଟେ ଗଦା ହେଇକରି ଥିବା କେଁ କହ? 19 ତାରିଖ ଦିନୁ ଷ୍ଟାର୍ଟ ହେଇଛେ ବେଲେ ଆର 20 ଯାଇକରି ସରବା, ଫେବୃଆରୀ 19ରୁ ମାର୍ଚ୍ଚ 20। ତ ହେତ୍କି ଦିନ ତକ୍ ଇ ଅବସ୍ଥା ହେଇକରି ଥିବା କେଁ ବେନି, ଆରୁ ନାଇଁ ଘର୍ ଦୁଆର୍ ଟିକେ ସଗଲି ବଟଲି ଦେମି, ଆର୍ ତାପରେ ଆସ୍ମି ବେନି। ତ ଘରକେ ଯେନ୍ତା ଆସ୍ନି, ଘର୍ ତ ଜାନୁଛନ୍, ପିଲା ଲୋକର୍ ସକଲି ଲାଟ ଆର୍ କାଣା ସକଲି ଥିସନ୍ କେଁ କହ? ତାପରେ ସବୁ ତ ହେ ସାଙ୍ଗେ ପଡ଼ିଛେ, କାରଣ ପହେଲା ଦିନ ଦେଖ, 17 ତାରିଖ ଦିନ ବିହା ଥିଲା, 16 ତାରିଖ ଦିନ ଲୋକ୍ ବାକ୍ ଆସ୍ଲେ, 18 ତାରିଖ ଦିନ ଆମେ ଭୁଜି ଖାଇଗନୁ ଯେ ରାତିର୍ 9 ବାଜଲାକେ ଘରକେ ଆସ୍ନୁ। ସକାଲର୍ 6 ବଜାରୁ ଉଠିକରି ତ ମୁଇଁ ପଲେଇଛେଁ, ଆର୍ ଘର୍ ଦୁଆର୍ ସକଲା ବଟଲା କରିଛେଁ ମୁଇଁ ଆର୍ କେତେବେଲକେ, ହେଁ କି ନି? ତ ହେଥିର୍ ଲାଗି ଭାବଲି, ନାଇଁ, ଘର୍ ଦୁଆର୍ ତ ହେନ୍ତା ହେଇକରି ପଡ଼ିଥିବା, ତ ଯାଏସି ମୁଇଁ ସକଲା ବଟଲା କରିଦେମି। ତ ମୋର୍ ମଝିଆ ମା ଆର୍ ମୋର୍ ମଝିଆ ବାପା କରି କହୁଥିଲେ ଯେ ନାଇଁ ଯା, ହେନକେ ଗଲେ ପଢ଼ି ନାଇଁ ପାରୁ ବୋଲିକରି। ତ 6 ଦିନ ମୋର୍ ପାଖେ ଟାଇମ୍ ଅଛେ, ତ ଦିନେ 2 ଦିନ କବାର୍ ତ କରବାକେ ପଡ଼ବା ଏଖା, କାରଣ ମା ଘର୍ ଝି ତ ନାଇଁ ସେ ଗୋ, ଆରୁ ହେନକେ ଗଲେ ସକଲା ବଟଲା ବି ତ କରମି ବେନି। ତ ଆମେ ସାନ୍ଲି ମା କହେଲା, ହଏ, ଘର୍ ଦୁଆର୍ ହେ ସାଙ୍ଗେ ଛାଡ଼ି ଦେଇକରି ଆସିଥିବା ନା, ଯୋଉ ହେଲେ ସକଲା ବଟଲା କରିଦେବାର୍ ଆସ୍ବା ବେଲା। ତ ଆମେ ପଲେଇ ଆସ୍ନୁ ଆମର୍ ଘରକେ ରାତାରାତି। ଆର୍ ହେନ କିନି ମୁଇଁ କିଛି ବି ଭଲ୍ କରି ଭ୍ଲଗ୍ ଭିଡ଼ିଓ ବନେଇ ପାରୁ ନାଇଁ ଥିଲି। ତ ଆଜିରୁ କିନି ଦୁଇ ଚାରିଟା ଭିଡ଼ିଓ ମୁଇଁ ଆପଣମାନଙ୍କ ସଙ୍ଗେ ସେୟାର କରମି ଆମର୍ ଘରଟା। ତ ଇ ଯେନ୍ କଥଲି ମାନେ ନେଇକି ଆମେ ବିହା ଦିନେ ଉଛା ଉଛି କରିଥିଲୁ, ତ ସେ କପଡ଼ା ଲତା ଇଟା ସବୁ ପଡ଼ିଛେ। ଆରୁ ଯେନ୍ କପଡ଼ା ଲତା ମାନେ ବି ଆମେ ପିନ୍ଧିଥିଲୁ, ମାନେ ନୂଆ ନୂଆଟା ମାନେ, ଜୁନାଟା ମାନେ ସବୁ ପୁରା ପଡ଼ିଛେ ସାଙ୍ଗେ, ତ ଛଡ଼ାବାର୍ କିଛି ନାଇଁ। ତ ଆଏଜ୍ କିନି ମୁଇଁ ସବୁ କପଡ଼ା ଲତାକେ ଛଡ଼ା ଛୁଡ଼ି କରମି। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗଲା। ଆରୁ ଯଦି ଭଲ୍ ଲାଗୁଛେ ଆମର୍ ଭିଡ଼ିଓ ବେଲେ ଗୁଟେ ଲାଇକ୍ ଜରୁର ସେ କରିଦେବେ। ତ ବସ୍ ସେଟା ଥିଲା କଥା। ଆର୍ 2 ଦିନର ଟିକେ ବ୍ରେକ୍ ନେଇଛେଁ, ଫେର୍ 4 ଦିନ ଫେର୍ ପଢ଼ମି। ହେନ୍ତା ନାଇଁସି ଯେ ଖାଲି ବସ୍ ଖାଲି ଭିଡ଼ିଓ ବନାମି ଆର୍ କାମ୍ କରମି ଭାବୁଛନ୍ କେଁ? କାମ୍ ତ ସବୁଦିନକେ ହଉଥିବା, ଲେକିନ୍ ପଢ଼ାଟା ଯଦି ଗୁଟେ ଥର ପଲେଇ ଯିବା, ଲେକିନ୍ ସେଟା ଆର ବର୍ଷେ ଯାଇକରି, ହେଁ କି ନି? ପୁରା ବର୍ଷେର ପୁରା ବ୍ରେକ୍ ଲାଗିଯିବା। ଆରୁ ଇଟା ତ 2-4 ଦିନ କାମ୍ ନାଇଁ କଲେ କେନ କାମ୍ ଭାଗିଯିବା କେନ୍ ଆଡ଼େ? ବରସ୍ ଗୁଟେ ଲାଗି ତ ନି ଭାଗେ ନା ଭେଇ, ଆଏଜ୍ ନାଇଁ ହେଲେ କାଲ୍କେ କର୍ମା। ତ ହେଥିର୍ ଲାଗି ଏଖା 1-2 ଦିନ କାମ୍ କରିଦେସି ଆର୍ ତାପରେ କିନି ଫେର୍ ପଢ଼ମି ବୋଲଛେଁ। ତ ସେଟା ଥିଲା କଥା, ଆର୍ କାଣା କହେମି? କାଲିର୍ କିନି ଯେତେବେଲକି ଆମେ ଆମର୍ ଘରକେ ଆସ୍ନୁ, ଆରୁ ଗଲା ଦିନେ କିନି ପ୍ରାୟ ଗହଲ୍ ଚହଲ୍ ଥିଲା ତାଲି, ଟେଣ୍ଟ ହାଉସ୍ ମାନେ ସବୁ ଗଡ଼ା ହେଇଥିଲା। ଆମେ ଯେତେବେଲକେ ଗନୁ, ଆର୍ ସେନ ଥିଲା ବେଲକେ କିନି ମତେ ଫିଲ୍ ହଉଥିଲା ଯେ ନାଇଁ, ଆରୁ ମାନେ ମୋର୍ ଝିଆରୀ ଯେତେବେଲେ ବିହା ଭିଡ଼ିଓ ଦେଖୁଥିଲି, ସେତେବେଲକେ ଲାଗୁଥିଲା ଯେ ନାଇଁ, ବିହା କରିଦେଇଛୁଁ, ଆର୍ ମତେ ହେତ୍କି କିଛି ମିସ୍ ନାଇଁ ଲାଗୁଥିଲା। ଲେକିନ୍ କାଲି ଯେତେବେଲେ ସନ୍ଧ୍ୟାରେ ଆସ୍ନି ମୁଇଁ ଘରକେ, ଆର୍ ଗଲା ଦିନ ପୁରା ହେତେ ଗହଲ୍ ଚହଲ୍, ହେତେ ଭିଡ଼୍ ଭାଡ଼୍ ଥିଲେ, ଜାନ୍ସ କିନି, ଯେତେବେଲେ ଲୋକ୍ ଗୁଟେ ଆସିଥିଲେ, ସେ ଲୋକ୍ ଗଲେ ବି ଘର୍ ପୁରା ଛିନା ଲାଗିଯାଏସି, ହେଁ କିନି? ତ ପୁରା ହେନ୍ତା ସଭେ ଥିଲେ, ମୋର୍ ନନ୍ଦ ଘରେ ଥିଲେ, ଡେଢ଼ ଶାଶ୍ ଘରେ ଥିଲେ, ସବୁ ଲୋକ୍ ବାକ୍ ମାନେ ଥିଲେ, ଆର୍ ଆମେ ଯାଇଥିନୁ, ତ ତାକର୍ ମାମୁଁ ଘର୍ ମାନେ ବି ଥିଲେ, ତାକର୍ ମାମୁଁ ନନା ମାନେ ସଭେ ଥିଲେ, ତାକର୍ ମାଉସୀ ଘର୍ ମାନେ ସଭେ ଥିଲେ, ଆର୍ ଯାଇଥିନୁ। ତ ଆସ୍ଲା ବେଲ୍କେ କିନି ପୁରା ଘର୍ ପୁରା ଝିଁ କରୁଥିଲା, ଜାନିଛ, ପୁରା ଛିନା ହେଇଯାଇଥିଲା ଘର୍। ଆରୁ ଯେବେ ବି ମୁଇଁ ବାହାରୁ ଆସ୍ଲେ କିନି ଆମର୍ ନନୀ କିନି ଆଘ ଆସ୍ବେ ପୁରା, ମାନେ, କାଣା ଆଇନଛ କି କାଣା କଲ, କେନ୍ତା କଲ, କାଣା ପୁରା ଏନ୍ତା ପୁରା। ତ ତାପରେ କିନି ମତେ ବହୁତ୍ଟେ ଏନ୍ତା ମିସ୍ ଲାଗ୍ଲା ବଲ ତ। ଥିଲେ ଗା ଏଛନ୍ ଆସ୍ତେ ନା ଥିଲେ, ମାନେ ହେନ ଥିଲା ବେଲେ ମତେ ହେନ୍ତା କିଛି ନାଇଁ ଲାଗୁଥିଲା ବଲ ତ, ଲେକିନ୍ ଇନକେ ଯେତେବେଲେ ଆସ୍ଲା କେ ଫିଲ୍ ହେଲା ଯେ ଆମର୍ ନନୀକେ ବିହା କରି ସାରିଛୁଁ ବୋଲିକରି, ଜାନିଛ। ତ ଯେତେବେଲକେ କିନି ମୋର୍ ନନ୍ଦ ଯେନ୍, ମୋର୍ ମଝିଆ ଶ୍ୱଶୁର୍ ଘର୍, ସେମାନଙ୍କର୍ ବିହା ହେଲା କିନି ସେତେବେଲକେ ହେତେ କିଛି ନାଇଁ ଫିଲ୍ ହେଲା। କେଁଥିର୍ ଲାଗି ନାଇଁ ହେଲା ଜାନିଛ? ସେତେବେଲକେ କିନି ମୋର୍ ଝିଆରୀ ଥିଲେ ଆରୁ ସେମାନଙ୍କର୍ କମି ପୁରା ହେଇଯାଉଥିଲା। ସେମାନଙ୍କର୍ ବାଗି ନାଇଁ କଥା ହଉଥାଇ, ସଙ୍ଗ୍ ହେତ୍କି ନାଇଁ ହଉଥାଇ। ଯେତେବେଲେ ଆମର୍ ଟିକେ ବଡ଼୍ ହେଲେ ସିନା ହେତେବେଲକେ କଥା ବୁଝି ପାରଲେ। +2 ସେକେଣ୍ଡ ଇୟର୍ ପଢ଼ଲା ବେଲକେ ଯାଇକରି ଆମେ ଟିକେ ମାନେ ଆମର୍ ନନୀ ଆର୍ ମୁଇଁ ଟିକେ ବହୁତ୍ କ୍ଲୋଜ୍ ହେନୁ ବଲ ତ, ନାହେଲେ ଆଗେ ମା ଝି ବାଗି ଥିନୁ, ତାପରେ ଆମେ ସାଙ୍ଗ୍ ବାଗି ହେନୁ। କାରଣ ସେମାନେ ବି ମୋର୍ କଥା ବୁଝି ପାରଲେ, ମୁଇଁ ବି ତାକର୍ କଥା ବୁଝି ପାରନି, ତ ହେଥିର୍ ଲାଗି ସାଙ୍ଗ୍ ବାଗି ହେଇଗନୁ। ଆରୁ ଯାହିଁ ଗଲେ ବି ସାଙ୍ଗେ ଯିମୁ। ତ ଧୀରେ ଧୀରେ ସେ ମନ୍କେ ମୁଇଁ ମୋର୍ ନନ୍ଦକେ ପାସରି ବସନି, ଲେକିନ୍ ଇମନକର୍ ବେଲେ ଆର୍ କିଏ ଅଛି କହ? ନନୀର୍ ପରେ ଆର୍ କିଏ ଅଛି? କିଏ ବି ନାଇଁ ନା ଯେ ମୋର୍ ସଙ୍ଗେ ସଙ୍ଗେ। ତାପରେ ହେନ୍ତା। ତ ତାପରେ ମୁଇଁ ଆର୍ କିଛି ବି ନାଇଁ କଲି, ପାଏନ୍ ଟିକେ ବି ନାଇଁ ପିଇଲି, କିଛି ନାଇଁ କଲି। ବସ୍ ଖାଲି ଚେଞ୍ଜ, ଇଟା ପିନ୍ଧିକରି ଆସିଥିନି ନା ମୁଇଁ ଆମର୍ ଗାଁରୁ କିନି, ଇଟା ହିଁ ପିନ୍ଧିକରି ଆସିଥିନି। ଇ ଯେନ୍ ଢିଲା ପ୍ୟାଣ୍ଟ ଆର୍ ଉପର ଇ ଫଟା ଟି-ସାର୍ଟ, ଟି-ସାର୍ଟ କହେସି, ସାର୍ଟ ଯେନ୍ ନାଇଁ କେଁ, କାଣା କହେସନ୍ ଇଟା, କୁର୍ତ୍ତି ଟପ୍, ତ ଇଟା ହିଁ ପିନ୍ଧିକରି ପଲେଇ ଆସିଥିନି। ମୁଇଁ ନା କୁରି ହେନି, ନା ଲିପଷ୍ଟିକ୍ ଲଗାନି, ନା ପାଉଡର ଲଗାନି, ନା ଡ୍ରେସ୍ ଚେଞ୍ଜ କଲି। ମାନେ ହେଇ ସାଙ୍ଗେ ଆସ୍ନି ଆର୍ ହେଇ ସାଙ୍ଗେ ତାପରେ ଘୁମ୍ସି କରି ଶୁଇଦେଲି ଯେ କିନି ସକାଲ୍ ପାଇଗଲା। ମାନେ ପୁରା ହେନ୍ତା ମତେ ଥକା ବି ଲାଗୁଥିଲା, ପ୍ଲସ୍ କିନି ମତେ ଇଆଡ଼େ ବହୁତ୍ ମିସ୍ ଲାଗଲା ଆସ୍ଲା ପରେ। ତ ହେଥିର୍ ଲାଗି ମୁଇଁ କିଛି ବି ନାଇଁ କଲି। ଆର୍ ସକାଲୁ ଉଠଲା ପରେ ତ ଦେଖୁଛନ୍ ଏତେ ସାରା କାମ୍ ହଉଛି ମତେ। ତ ନଦୀର୍ ପାଏନ୍ ଯେନ୍ତା ଆସ୍ଲା, ମୁଇଁ ମୋର୍ କାର୍ଯ୍ୟକ୍ରମରେ ଲାଗି ପଡ଼୍ନି। ଅଁଟା ଦୁଖି ଯାଇଥିଲା ନା ମତେ, ଆରୁ ସବୁକେ ଜାଖି ଜାଖି ବସ୍ ଖାଲି ଅଖଲେଇ ଦଉଛେଁ, କାରଣ ଶୁଇଲାଟା ମନକେ ରଖବାର୍ ଅଛେ ବୋଲିକରି ଏଖା ଜାଖି ଜାଖି କରି ଅଖଲଉଛେଁ, ନାହେଲେ ତ ନି ଅଖଲାତି ବି, ହେଁ କିନି? ରଖବାର୍ଟା ବୋଲିକରି ସିନା ଅଖଲଉଛେଁ। ଆରୁ ଶୁଇଲାଟା ମନକେ ରଖବ ବେଲେ କିନି ଭଲ୍ ନାଇଁ ଲାଗେନି, ହେଥିର୍ ଲାଗି ଏନ୍ତା କରି ଇ କରି ଦଉଛେଁ ମୁଇଁ। ଆରୁ ଖାଲି ଅଲ୍ପ ଅଲ୍ପ ଟିକେ ସରଫ୍ ପାଏନ୍ ଦେଇକରି ସେଟାକେ ଅଖଲେ ଅଖଲେ କରି ଶୁଖେଇ ଦେମି, ଆର୍ ତାପରେ ଚହତି ଚହତି କରି ରଖିଦେମି, ହାଁ। ତ ବସ୍ ସେଟା ଥିଲା କଥା। ଯେନ୍ତା ବତରେ ଦେବ୍ କିନି ମାନେ ଯଉଁ ଘର୍, ଯଉଁ ଘର୍, ଯଉଁ ଘର୍, ଯଉଁ କରି ବସଲେ ଯେ କିନି ମୁଇଁ ଘରକେ ଗଲା ପରେ ପାହାଡ଼ ପୁଡ଼ି ଖୁଦବେ କେରେ ଫଟାବେ କେ ବୋଲଥିନି ମୁଇଁ। ତାପରେ ଘରକେ ଆସ୍ଲା ପରେ କାହିଁ ସେ କିଛି କାମ୍ ନାଇଁ, ସକାଲୁ ବସ୍ ଖାଲି ଉଠିକରି କିନ୍ଦରୁଛନ୍। ତ ଚାହା ଟିକେ ବନାଲେ ବଲ ତ, ଚାହା ଟିକେ ବନାଲେ, ତାପରେ କିନି ଏନ୍ତା ମତେ କାମ୍ କିଛି ତ କରବାର୍ ନାଇଁ। ତାପରେ ମୁଇଁ ବର୍ଗି ନିଜେ ଖାଲି ଠିଆ କାଏଁ ଯେ ହେଇଛ, ଆର୍ କପଡ଼ା ଲତା ଟିକେ ନିଅ ଆରୁ ଶୁଖେଇ ଦିଅ ହେଲେ ଶୁଖୁ, ଆର୍ ଇଟା ଶୁଖଲା ପରେ ଫେର୍ ଯେନ୍ ଚୌକିଟେ ଅଛେ ଛୋଟ୍ ଛୋଟ୍ କପଡ଼ା ଲତା ସେଟାକେ ବି ଶୁଖାମୁ ବୋଲିକରି। ତ ଇ ଟାଇମ୍ରେ କିନି ମତେ ମୋର୍ ଦେହେରେନ୍ ଗୁଟେ ଡାକ୍ ଦେଲେ ଯେ ମନ୍ଦିର୍ ମୁନ୍ଦ୍ରା ଯିବ କେଁ ଗୋ ବୋଲିକରି। ତ ମୁଇଁ କହେଲି, ନାଇଁ ନାଇଁ ବୋ, ନାଇଁ ଯା ମନ୍ଦିର୍, କାଣା ମନ୍ଦିର୍ ଯିବ? ଆମର୍ ନନୀ ଥିଲେ ଫେର୍ ଗାଁର୍ ମନ୍ଦିର୍ ଟିକେ ଯାଏତୁଁ ନାହେଲେ ଆରୁ ଭଲ୍ ବି ଲାଗ୍ସି, ବାକି ଇଛନ୍ ମତେ ମନ୍ ନାଇଁ ଲାଗବାର୍। ଏନି ଦେବ୍ ଥିଲେ ସେତେବେଲେ ଆରୁ ଆମେ କିନି କେନ୍ ବର୍ଷ ବି ମନ୍ଦିର୍ ନାଇଁ ଯିବାର୍, ସାଙ୍ଗେ ନାଇଁ ଯିବାର୍ ବୋ। ଏନ୍ତା ଏଖଲା ଯାଏସି ମୁଇଁ, ଆର୍ ଯେବେ ବି ଯାଏସି ନାହେଲେ ମୋର୍ ଝିଆରୀ ସଙ୍ଗେ, ମୋର୍ ନନ୍ଦ ଥିଲା ବେଲେ ମୋର୍ ନନ୍ଦ ସାଙ୍ଗେ ଯାଉଥିଲି, ଲେକିନ୍ ମୁଇଁ କେବେ ବି ଦେବ୍ ସାଙ୍ଗେ ନାଇଁ ଯିବାର୍। ତ ମତେ ମନ୍ ହୁଏ ବାକି ଦେବ୍ ସାଙ୍ଗେ ଯିବାର୍ ଲାଗି, ଲେକିନ୍ ମାନେ ବଜାର୍ ବନ୍ଦ କରି ନାଇଁ ପାରବାର୍, ତ ହେଥିର୍ ଲାଗି ଆମେ ସାଙ୍ଗେ କେବେ ବି ମନ୍ଦିର୍ ନାଇଁ ଯିବାର୍। ତ ହେଥିର୍ ଲାଗି କିନି ଥର ହେଟା ଦେବ୍ କହେଲେ ଯେ ଯିମା କେଁ ମନ୍ଦିର୍ ବେଲେ, ତ ହଠାତ୍ ପ୍ଲାନିଂ ବନିଗଲା ମନ୍ଦିର୍ ଯିବାର୍ ଲାଗି। ଏକ୍ଚୁଆଲି କିନି ଭଗବାନ୍ର ଇଚ୍ଛା ଥିବା ଯେନିକେ ଡାକରା ଆଏସି ନିକେ, ସେନିକେ ତମେ ଯେତେ ଚେଷ୍ଟା କରବ ବି ଗୁଟେ ଜାଗାକେ ଯିମି ବୋଲିକରି କେବେ ଯାଇ ନି ପାର। ଆର୍ ଜମା ମନ୍ ବି ନାଇଁ ଥିବା ନିକେ, ହଠାତ୍ ତମର୍ ପ୍ଲାନିଂ ବନିଯିବା, ହଠାତ୍ ସେ ଜାଗାକେ ଯିବ। ମନ୍ଦିର୍ ବୋଲବାର୍ ଜାଗାର କଥା କହୁଛେଁ ବୋଲେ ତ ତମେ ବିନା ପ୍ଲାନିଂରେ ବି ଯାଇପାରବ, ପ୍ଲାନିଂ କରିଥିବ ବେଲେ ବି ଯାଇ ନାଇଁ ପାର। ବହୁତ ଦିନ ତକ୍ ତମେ ପଇସା ଛଞ୍ଚିଥିବ ବେଲେ ଗୁଟେ ଜାଗା ଯାଇ ନାଇଁ ପାର, ଯେତେବେଲେ ତକ୍ ଭଗବାନର କିଛି ଇଚ୍ଛା ନାଇଁ ହେବା, ହେ କିନି? ତ ମୁଇଁ ହେନ୍ତା ଭାବନି, ଚାଲ ଠିକ୍ ଅଛେ, ଯିମା ପଲେ ହେନ୍ତା ହେଲେ, ଆର୍ ହେନ୍ତା ବି ତ ଆମେ କେବେ ମନ୍ଦିର୍ ସାଙ୍ଗେ ନାଇଁ ଯିବାର୍, ଚାଲ ଯିମା, ଠିକ୍ ଅଛେ, ତମେ ହେନ୍ତା ଶୁଖେଇ ଦିଅ ଇଟା, ଆର୍ ମୁଇଁ ସବୁ ଛଡ଼େଇ ଛୁଡ଼ା କରି ଗାଧି ବୁଡ଼ି ପକାସି ହେନ୍ତା ହେଲେ, ମୁଡ଼୍ ମୁଡ଼ା ଛଡ଼େଇ କରିବି ବେନି। ତ ଗନୁ ଆଏଜ୍ ମନ୍ଦିର୍ ବାହାରିନୁ ଆର୍ କାଣା ତାଲି। ତ ଏଇଟା ଶୁଖେଇ କରି ଚାହା ପାଏନ୍ ପିଇ କରିକିନି ସେ ଯିବେ ଫୁଲ୍ ବେଲ୍ ପତର୍ ତୁଲି, ଆର୍ ତାପରେ ଗଧା ଗୁଡ଼ା କରି କରି ଆମେ ଯିମା ମନ୍ଦିର୍। ଆରୁ ଯେହେତୁ ଶିବରାତ୍ର ବି ଦିନ୍ ବି ଭଲ୍ ଅଛେ, ବାର୍ ବି ଭଲ୍ ଅଛେ, ଭଗବାନ୍ ପାଖେ ବି ଟିକେ ମାଥା ଟେକି କରି ଆସ୍ମା ନିକେ ଭେଲ୍ ପାସି ଯାଏସି। ତ ହେଇଟା ହେ ଆର୍ କାଣା ତାଲି। ତ ମୁଇଁ କେବେ ବି କିନି ଭଗବାନ୍କେ ଯେବେ ବି ମୁଇଁ ମନ୍ଦିର୍ ଯାଏସିଁ, କେବେ ବି କିନି ମୁଇଁ ନିଜର୍ ଲାଗି କେବେ ବି କିଛି ନା ମାଗେ, କାରଣ ଯାହା ଦେଇଛେ ମତେ ବହୁତ୍ ଦେଇଛେ ବାଗି ଲାଗ୍ସି, ଆର୍ ମତେ କିଛିର ଆଶା ହିଁ ନାଇଁ ନା ଜିନିଷ କିନି। ତ ଆର୍ କାଣା କହେମି, ଲେକିନ୍ କିନି ହର୍ ମୋମେଣ୍ଟ କିନି ମତେ ଗୁଟେ ଫିଲ୍ ହଉଥିସି ଯେ ଆମର୍ ନନୀ ଥିଲେ ଏନ୍ତା ହେତା, ଆମର୍ ନନୀ ଥିଲେ ହେନ୍ତା ହେତା। ଆର୍ ଇ ବର୍ଷ କିନି ଆମର୍ ଗାଁରେ ବି କିନି ପ୍ରହରୀ ନାଇଁ ହେଲା କି ଶିବରାତ୍ର ବି ନାଇଁ ମାନଲେ, କାରଣ କିନି ଆମର୍ ଗାଁରେ ଜଣକର୍ ଡେଥ୍ ହେଇଗଲା, ତ ସେଥିର୍ ଲାଗି କିନି ନାଇଁ କଲେ ନା ଆରୁ ଶିବରାତ୍ର ବି ନାଇଁ ମାନି କି ପ୍ରହରୀ ବି ନାଇଁ ମାନି। ଯେନ୍ ଯେନ୍ ଜାଗର୍ ଜାଲବାର୍ କଥା ସେମାନେ ତ ଜାଲବେ ବଲ ତ, ଲେକିନ୍ ପ୍ରହରୀ ବି ନାଇଁ ହେଲା, ତ ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗବାର୍ ଆରୁ। ଜୁହାର, ଜୟ ମା ସମଲେଇ। ମହାଶିବରାତ୍ରିର ବହୁତ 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 ସାରା ଶୁଭେଚ୍ଛା ଆଉ ଶୁଭକାମନା। ଭଗବାନ ପାଖେ ପ୍ରାର୍ଥନା କରମି ସମସ୍ତେ ବହୁତ ଭଲସେ ରହିଥ। ଆରୁ ଏନ୍ତା ହିଁ ମୋର୍ ଭିଡ଼ିଓ ସବୁଦିନକେ ଦେଖୁଥ। ତ ମୁଇଁ କିନି ରେଡ଼ି ହେଇଛେଁ, ଆକ୍ଚୁଆଲି ଆମକେ ଯିବାର ଅଛି ମନ୍ଦିର, ତ ସେଥିର୍ ଲାଗି। ତ ଦେବ୍ ଯାଇଛନ୍ ଫୁଲ୍ ବେଲପତର ତୁଲି। ଆରୁ ଫାର୍ଷ୍ଟ ଟାଇମ୍ ମୁଇଁ ସାୟଦ କେବେ ଯାଇଥିନି ଯେ ମତେ ସୋର୍ ନାଇଁ ନା ଦେବ୍ ସାଙ୍ଗେ। ସାୟଦ ଯାଇଥିଲୁ ଆମେ, ଆୟୁ ଯେତେବେଲେ ବସୁଥିଲା ଆଜି ହେତେବେଲକେ ଯାଇଥିନୁ ଶିବରାତ୍ର ଦିନ ସାୟଦ, ଯେତେବେଲେ ଆମେ ବିହା ବି ନାଇଁ ହେଇଥିନୁ ହେତେବେଲେ। ଆରୁ ଥରେ ସାୟଦ ଯାଇଥିନୁ, ଆୟୁକେ 2.5 ବର୍ଷ ସାୟଦ ହଉଥିଲା, ଆରୁ ମତେ ବି ସୋର୍ ନାଇଁ ନା ଦେଖିଛ। ତ ଆଜ୍ 3 ନମ୍ବର ଥର ଯାଉଛୁଁ ଦେବ୍ ମୁଇଁ ସାଙ୍ଗେ ମନ୍ଦିର। ତ ମୁଁ ଆକ୍ଚୁଆଲି ଆମର୍ ନନୀ ଥେଇଥିଲେ ତ ଆମେ ଗାଁ ମନ୍ଦିର ଯାଇଥିତୁ, ଆରୁ ଆମର୍ ନନୀ ନାଇଁ ନା ବେଲିକେ ମତେ ବହୁତ ମିସ୍ ବି ଲାଗୁଛେ। ହଁ, ଗଲା ଥର ଯେତେବେଲେ ଗନୁ କିନି ପୁରା ମାନେ ଆମର୍ ଗାଁ ଯାଇଥିନି ବେଲିକେ କିନି ମତେ ନାଇଁ ଲାଗୁଥିଲା, ସେମାନେ ତ ତାକର୍ ଗାଁରେ ଅଛନ୍, ମୁଇଁ ଆମର୍ ଗାଁରେ ଅଛେଁ, ଏନ୍ତା ଟାଇପ୍ର। ହଁ, ତ ଖାଲି ବସ୍ ଭିଡ଼ିଓ ଦେଖିଲେ ଲାଗୁଥିଲା ଯେ ହଁ, ବିହା ହେଇସାରିଛନ୍ ବୋଲିକରି। ଲେକିନ୍ ଗଲା ବେଲକେ ଗହଲ ଚହଲ କେତେ ଥିଲା, ଆମେ ଯେତେବେଲେ ଆସ୍ଲା ବେଲେ ପୁରା ଖାଲି ଝିଁ କରୁଥିଲା ଜିନିଷ ଘର୍। ଆରୁ ଆସ୍ଲେ ସାଙ୍ଗେ ସାଙ୍ଗେ ନଦୀ ଆସନ୍ କିନି। ସୋ, ଚାଲନ୍ ଫିର୍ ଯିମା ଶିବ ମନ୍ଦିର ଆରୁ ଦର୍ଶନ କରିକରି ଆସ୍ମା। ଆମର୍ ଗାଁର୍ ମନ୍ଦିରରେ ଇଥର କିନି ପ୍ରହରୀ ବି ନାଇଁ ହେଲା କି ପୂଜା ବି ନାଇଁ ହେଲା। ତ ଆର ବର୍ଷ ବେଲେ ଏନ୍ତା ତ ବସ୍ ଜାଗର ତ ଜାଲି ପାରନ୍, ମୁଇଁ କହି ନାଇଁ ପାରେ। ବେଲେ ଆମର୍ ଇନ କିନି ଏନ୍ତା ଜଣଙ୍କର ଡେଥ୍ ହେଇଗଲା, ତ ହେଥିର୍ ଲାଗି ପୂଜା କ୍ୟାନସେଲ୍ କରାହେଲା, ପ୍ରହରୀ ବି କ୍ୟାନସେଲ୍ କରାହେଲା। ଆରୁ ଆର ବର୍ଷ ହେବା, ଇ ବର୍ଷ ତ ନାଇଁ ହେଇ। ମୁଇଁ ତ ଆସିବାର ମନ୍ ବି ନାଇଁ ଥିଲା, ଲେକିନ୍ ଯାଏସିଁ, 4-5 ଦିନ ଛୁଟି ଅଛି ବୋଲିକି ଘରର୍ କାମ୍ କବାର୍ ସାରି ଦେମି ବେନି। ଆପଣମାନେ ତ ଦେଖିଲେ ଆହା ସେ ସବୁ ଜିନିଷ୍ ନିଆ। ତ ଏବେ ଯାଏସୁଁ ମନ୍ଦିର, ଆର୍ ଟିକେ ଦର୍ଶନ କରିକରି ଆସ୍ମା। ଆରୁ ବାକି ଥର ବାକି ଆମର୍ ନନୀ ସଙ୍ଗେ ଯାଉଁ ସବୁ ବର୍ଷ। ହଁ, ତ ଆସିଲେ ଗାଧେଇବି, ଗାଧେଇ କରି ଫିର୍ ଯିମା। ଫୁଲ୍ ବେଲପତର ତୁଲି କରି ଆସୁଛନ୍। ଆଉ ଇଟା କିନି ଯେନ୍ଟା କି ଆପେ ଆପେ ବାହାରିଥିଲା, ଆବିର୍ଭାବ ହେଇଥିଲା ପରେ ସେ ଶିବଲିଙ୍ଗ, ଯେନ୍ଟା କି ଗଲା ବର୍ଷ ବହୁତ ଚର୍ଚ୍ଚାରେ, ୟୁଟ୍ୟୁବରେ ବି ବହୁତ ଚର୍ଚ୍ଚାରେ ଆସିଥିଲା, ଆମର୍ ଇ ଏରିଆରେ ଆସିଥିଲା ବେଲେ ତ ନ୍ୟୁଜ୍ରେ ନାଇଁ ଆସିଥାଇ। ତ ସେଟା ଆଜ୍ ଦେଖମା ଚାଲନ୍। ଚାଲ, ଚାଲ। ଆମେ ରାନୀପୁର ଝରେଲ ନାଇଁ ଯାଉଁ। ଯିବାର ଅଛି ପୁରୀ, ଚାଲ। ତାର୍ ଚପଲ କେନ୍ ଲଗେ ଅଛେ ମୁଇଁ ନି ଜାନେ, ଚାଲ। ତାକେ ତ ଖୁଜବେନି, ଚାଲୁ ଆମେ ମନ୍ଦିର। ଆୟୁ ତ ଆମର୍ ଖେତର୍ ମନ୍ଦିର୍ ଯାଇଛେ, ସେଥିର୍ ଲାଗି ତାହାକେ ଆନ୍ଲୁ ନାଇଁ। ଆର୍ ଇନ ଯେତେବେଲେ ଆମେ ପୁହଞ୍ଚିନୁ, ତ ଯେନ୍ ଲାଇନ୍ ଲମିଥିଲା ସେଟା ଦେଖିକରି ମନ୍ଦିର୍ ତ କିଛି ହେନ୍ତା ହେ ନାଇଁ ନା, କାରଣ ଏବେ ହିଁ ପରେ ଇଟା ପାତାଲ୍ ଫାଟିକରି ଶିବଲିଙ୍ଗ ବାହାରିଛେ, ଆରୁ ଇଟା କିନି ଗାଁ ବାଲେ ଯାହା ହେଇଛେ ସେ ହିସାବରେ କରିଛନ୍ ତାକର୍ ତାକର୍, ମୁଇଁ ତ ନାଇଁ କହିପାରେ ସେ ଉପରେ କିଛି ବି। ତ ମନ୍ଦିର୍ କିଛି ନାଇଁ ବନବାର୍, ଏନ୍ତା କପଡ଼ା ଆଡ଼ି କରି ଏନ୍ତା ପୂଜା ପାଠ ବସ୍ ଖାଲି କରୁଛନ୍। ତାପରେ ଇନ କିନି ଲାଇନ୍ ଲାଗବାର୍ ଥିଲା ଜିନିଷ, ଆର୍ ସିଆଡ଼େ ପ୍ରହରୀ ହଉଥିଲା। ଲାଇନ୍ ଦେଖିକରି କିନି ମୁଇଁ ଆଏଜ୍ ତ ଦର୍ଶନ କରି ନାଇଁ ପାରୁନା ରେ ବୁଆ ବଇନି ଜିନିଷ। ତ ମାନେ ଯେତେ ଲାଇନ୍ ଆର୍ ଯେତେ ଲୋକ୍ ଯେ ପୁରା ଭିଡ଼୍ ଯେ ନାଇଁ କହନା, ପୁରା ଭିଡ଼୍ ଭାଡ଼୍ ଏନ୍ତା ବତରେ ଯେ କାଣା କହେମା। ତ ଏକ୍ଚୁଆଲି ବର୍ଷ କିନି ଟିକେ ପହେଲା କରି କରୁଛନ୍, ତ ହେଥିର୍ ଲାଗି ପୁରା ଭିଡ଼୍ ଭାଡ଼୍ ଟିକେ ହେବେ ଏଖା। ତ ବସ୍ ସେଟା ଥିଲା କଥା। ଆରୁ ଆମର୍ ନନୀର୍ ମା ମାନେ କିନି ଆସିକରି, ମାନେ ମୋର୍ ଜେଠାନ୍ ମାନେ ଆସିକରି କିନି ସେମାନେ ଯାଇ ସାରଲେ ନା। ତ ସେମାନଙ୍କର୍ ସାଙ୍ଗେ ଯଦି ଆମେ ଆସିଥିତୁ, ଆମେ ବି ଜଲ୍ଦି ସାୟଦ୍ ଖେଟି ମାନେ ପୂଜା କରି পাৰিଥିତୁ। ଆର୍ ଇଛନ୍ ପୂଜାର କିଛି ମୂଲ୍ୟ ହିଁ ନାଇଁ ରହେ, କାଏଁଥିର୍ କହ ତ, ଇଛନ୍ କିନି ବହୁତ ଭିଡ଼୍ ହେଲେ ନା, ଆର୍ ପୂଜା ପାଠ୍ କେନ୍ତା ହେବାର୍ କାଣା, ପୁରା ମାନେ ଯାଇକରି ଖାଲି ବସ୍ ପାଏନ୍ ଟିକେ ଟିକେ ଢାଲି ଦେଇ ଦେଇ କରି ଏଖା ଯିବାଟା ନା ବାଗି ଲାଗୁଛେ। ବହୁତ ଭିଡ଼୍ ପୁରା, ମାନେ ପୋଲିସ୍ ମାନେ ବି ଥିଲେ, ଲେକିନ୍ ମାନେ 1.5 ଘଣ୍ଟା ପରେ କିନି ଯେନ୍ତା ତେନ୍ତା କରି ମୁଇଁ ଟିକେ ଦର୍ଶନ କରି ପକାଲି, ଲେକିନ୍ ଭଗବାନର ଦର୍ଶନ ଟିକେ ନାଇଁ ହେଇପାରଲା। କେନ୍ତା କହ, ଫୁଲ୍ ବେଲ୍ ପତର୍ ସବୁ ଢାକି ହେଇଯାଇଥିଲା, ତ ହେଥିର୍ ଲାଗି କିନି ଭଲସେ ଟିକେ ଦର୍ଶନ ନାଇଁ କରିପାରି। ତାର୍ ପରେ କିନି ବାହାରିନୁ ଆମେ, ଆରୁ ବାହାରି ସାରଲା ପରେ କିନି ଭିତରକେ କିନି ମୁଇଁ ଏଖଲା ହେଇଗନି, ମତେ ଭଲ୍ ନାଇଁ ଲାଗଲା। ମତେ କିନି ଦେବ୍ ସାଙ୍ଗେ ଭିତରକେ ଯାଇକରି ପାଏନ୍ ରୁକବାର୍ ଥିଲା, ଲେକିନ୍ କିନି କାଁ କର୍ମା କହ, ଏତ୍କି ଭିଡ଼୍ ଯେ କିନି, ଆରୁ ଯେନ୍ତା ତେନ୍ତା କରି ଟିକେ ଯାଇକରି ମୁଇଁ ପୂଜା କରି ପାରନି, ହେଟା ହିଁ ବଡ଼୍ କଥା ହେବାଇ ଲାଗଲା। ହେଇଗଲା। ତାପରେ କିନି ଆମେ ଇନ ଟିକେ ଟହଲିଥିନୁ, ଗୁପଚୁପ୍, ଚାଟ୍, ତାପରେ ଇଟା ମାନେ ସେ ଖେଲଣା ମାନେ ଟିକେ ମୀନା ବଜାର ବି ଆସିଛେ ବୋଲ ତ, ସେ ଯେନ୍ ରେଁଟି ଦୁଏଲ କାଁ କାଣା ମାନେ କହେସନ୍ କେଁ, ଇଟା ମାନେ ବି ଆସିଛେ। ତ ସେଟା ସେ ସାଇଡ୍‌ରେ ଅଛେ, ଇ ସାଇଡ୍‌ରେ କିନି ଇଟା ଖାଲି ବସ୍ ସେ ଫେନ୍ସି ସାମାନ, ଟେଡି, ଛୋଟ୍ ଛୋଟ୍ ଖେଲଣା ମାନେ, ଗୁପଚୁପ୍, ଚାଟ୍, ଏନ୍ତା ଜିନିଷ୍ ମାନେ ଥିଲା। ତ ମୁଇଁ କିନି ଇନ ହେନ୍ତା ବସ୍ ଖାଲି ଚାଟ୍ ଗୁଟେ ମାଗିଥିନୁ ଯେ ବିଲକୁଲ ଟେଷ୍ଟଲେସ୍ ଥିଲା। କାରଣ ମତେ ଭଲ୍ ବନି ଥାଇପାରେ ବଲ ତ, ଲେକିନ୍ ମତେ ମୋର୍ ହାତର୍‌ଟା ହିଁ ଭଲ୍ ଲାଗ୍ସି, ମୁଇଁ ହେଲେ କାଁ କର୍ମି କହ? ତ ମତେ ବିଲକୁଲ ସ୍ୱାଦ୍ ନାଇଁ ଲାଗ୍ଲା। ତ ଫିର୍ ବି ଟିକେ ଖାଇଦେନୁ, ଆର୍ ପଇସା ଦେଇଛେଁ ବେଲିକେ ଫିକି ଥୋଡ଼ି ଦେତୁଁ କାଁ କହ? ବାକି ଗୁଟେ କଥା କହେବ, ଦେବ୍‌ର ଡ୍ରେସ୍ ଯେନ୍ ମୁଇଁ ଚଏସ୍ କରିଛେଁ, ତାକର୍ ଉପରେ ଭଲ୍ ଦିଶୁଛେ କି ନାଇଁ ଦିଶବାର୍? ତ ପହଁରି ମଣ୍ଡପ ହଉଛେ ଇଟା, ଆର୍ ହେଟା ବି କିନି ନାଇଁ ବନାବାର୍ ତାଲି ବଲ ତ, ହେନ୍ତା ବସ୍ ଖାଲି କପଡ଼ାରେ ହିଁ ବନେଇଛନ୍। ତାପରେ କିନି ଦେଖ, ଦେବ୍‌ର ଡ୍ରେସ୍ କିନି ମୁଇଁ ଚଏସ୍ କରିଛେଁ, ପ୍ୟାଣ୍ଟ ଆର୍ ସାର୍ଟ। ତ ପ୍ୟାଣ୍ଟ ବାକି ଟିକେ ଢିଲା ହେଇଯାଇଛେ, କେନ୍ତା ହେଇଛେ କହେବେ। ଆରୁ ଏକ୍ଚୁଆଲି କିନି ବଡ଼୍ ସାଇଜ୍‌ର ବେଟି କରି ପଲେଇ ଆସିନୁ, ଛୋଟ୍ ସାଇଜ୍‌ର କିନି ନାଇଁ ଆନିକରି, ମାନେ ତାକର୍ ଯେନ୍ ସାଇଜ୍ ଅଛେ, ସେ ସାଇଜ୍ ନାଇଁ ଆନିକରି। ତାପରେ କିନି ଆମେ ଖାଇବାର୍ ଲାଗି ପଲେଇ ଆସିନୁ ଭାତ୍। ଆରୁ ପୁରା ଏତେ ଭିଡ଼ ଯେ କିନି କାଣା କହେମି, ମାନେ ସମ୍ଭାଲିବାଟା ବି ବହୁତ ବଡ଼୍ କଥା ଏ ଜିନିଷ କିନି। ତ ବହୁତ ବହୁତ ମାନେ ଭିଡ଼। ଇଟା ହଉଛେ ମନ୍ଦିର୍, ସେଟା ହଉଛେ ପହଁରି ମଣ୍ଡପ, ଇଟା ଏଡ଼େ ବଡ଼୍ ଫିଲ୍ଡ, ଆର୍ ଫିଲ୍ଡରେ ଆମେ ପିଉଛୁଁ ଜୁସ୍। ତ ଜୁସ୍ ଟିକେ ପିନୁ, ବହୁତ ଖରା ହେଇଥିଲା, ଆରୁ ଆଇସ୍କ୍ରିମ୍ ଟିକେ ବି ଖାଇନୁ ବଲ ତ। ତାପରେ କିନା ଆମେ ବାହାରି ପଡ଼ନୁ ଘରର୍ ଲାଗି। ତ ରେଁଟି ମାନେ ଇଟା ମାନେ ଆସିଛେ ମୀନା ବଜାର ଦୁରିଆରୁ। ତ ଏଡ଼େ ବଡ଼୍ ଫିଲ୍ଡରେ ଇଟା ସବୁ ବନିଛେ, ଏଡ଼େ ବଡ଼୍ ଫିଲ୍ଡ ବଲି କରି ଇଟା ଏକ୍ଚୁଆଲି ଡୁଲି ବଲ ତ। ସେ ସାଇଡ୍ ହେଟା ଆକାଶ ଦୋଇଲ୍ ମାନେ ବି ଆସିଛେ ଜାନିଛ। ଆର୍ ସେ ଯେନ୍ ନାଇଁ କେଁ ସେ କାର୍ ବାଗି ଥିସି, କାଁ କାଣା ହେଟା କହେସନ୍ ଯେ ବୁଆ ମୁଇଁ ନି ଜାନେ। କାଁ କାଣା ଯେ ଛାଡ଼, ମୁଇଁ ନି ଜାନେ, ଆପଣମାନେ ଜାନିଥିବେ। ମନ୍ଦିର୍ ନୁ ଆସ୍ନୁ, ଆରୁ ଇଟା ଆମର୍ ଖେତ୍ ବାଟେ ଆସିଛୁ। ଇଟା ଗୁଟେ କାଏଁ ଯେ ଇଟା? କେନ୍ଦୁ ଖାଉଛୁ ଆମେ। କେନ୍ଦୁ ଗୁଟେ। ମାତର୍ ଗଛଟା ପୁରା ମିଠା ଲାଗ୍ସି। ଗଛ ତଲେ ଖାଇଲେ ସେଟା ବି। ଏ ଅଂଶୀ, ଏ ଡ୍ରେସ୍ ତେ ଲାଗ୍ବା। କସ୍ ଲାଗ୍ବା। ବୁଆ, 1:30 ବାଜିଗଲା ପୁରା। ଭଗବାନ, ଆଜିର୍ ପୂଜା କିନି ଭଗବାନ ନାଇଁ ପନ୍, ସତ୍ କହବାକେ ଗଲେ। କେନ୍ତା ବଲ? କାରଣ କେନ୍ କିନି ଭକ୍ତିରେ ପୂଜା ନାଇଁ କରେ, ସେ ଖାଲି କେତେବେଲେ ପୂଜା ସାର୍ତି, କେତେବେଲେ ପୂଜା ସାର୍ତି, ଅଥା ଲାଗିଗଲା ନା ଲାଇନ୍ ଲମି ଲମି। ତ ସେନ ଭିତରକେ ସମଲା ପରେ ନା ଧୂପ୍ ଖାଡ଼ି ଭଲସେ ଜଲାବ, ନା ଦୀପ୍ ଭଲସେ ଜଲାବ, ନା ମନ୍ତ୍ର ଭଲସେ ପଢ଼ବ କି ସେ ଭଗବାନକେ ଠିକ୍ ସେ ୟାଦ୍ କରବ। ପଛ୍ ବାଲା କହୁଥିବ ଯେ ଚାଲ ଜଲ୍ଦି ଚାଲ ଚାଲ, ଆଗ୍ ବାଲା କହୁଥିବ ଯେ ସରଲା କି ସରଲା କି ନି, ହେନ୍ତା ଚାଲିଥିସି। ପୁରା ଭିଡ଼ ଭାଡ଼ରେ ଭଗବାନ କାହାର କଥା ଶୁନମି, କାହାର କଥା ନାଇଁ, କାହାର କଥା ଧ୍ୟାନ ଦେମି ବୋଲିକରି। ମୋର୍ କଥା ଶୁଣ, ତମକେ ଆଗେ ଛାଡ଼ମି। ଭଗବାନ ତମକେ ପାସ୍ ବି କରିଦେବେ। ମୁଇଁ ତ ଭଗବାନକେ କେବେ ବି ମୋର୍ ଲାଗି କିଛି ନି ମାଙ୍ଗବାର୍ ତାଲି। କିଛି ନାଇଁ, ଧର, କେନ୍ଦୁ ମାଇ ଦେ। ବାସ୍, କେତେ ସୁନ୍ଦର ସୁନ୍ଦରୀ ଦିଶୁଛେ ଦେଖ। ଚକ୍ ଚକା। କଥା ଲାଗବା ପଡୁଛେ ତୋକେ। ଇନ କିନି ଯେତେବେଲକେ ଆମେ ଆସ୍ନୁ, ଖାନା ପିନା ସରି ଯାଇଥିଲା ନା, ଦୁଇ ଚାରିଟା ଲୋକ୍ ଖାଲି ବସ୍ ବାକି ଥିଲେ, ଯେନ୍ମାନେ କି ଖାଇ ଖୁଆ ପକାଲେ, ଆରୁ ଆମେ ତ ଖାଇ କରି ଆସିଥିନୁ, ହେଥିର୍ଲାଗି ନାଇଁ ଖାଇନୁ ନା। ବସ୍ ଖାଲି ଇନ ବି ଏନ୍ତା ଭୁଜି ପାତି ହେଇଥିଲା, ଆରୁ ବହୁତ ଭଲ୍ ହେଇସି ବଲ ତ। ଇଥର ମୁଇଁ କିନି ଆରୁ ଆଘେ ଆସେ, ଇନ ରନ୍ଧା ବଢ଼ା ବି କରି କୁରା ଲାଗେ, ଆରୁ ଏବେ ଲେକିନ୍ ନାଇଁ ଆସି ପାରବାର୍ ନା। ସେତେବେଲକେ ଟିକେ ମାନେ ଫ୍ରି ରହୁଥିନି, ଆର୍ ଏବେ ତ ଟିକେ ବିଜି ରହେସି, କାଁ କର୍ମି ହେଲେ ମୁଇଁ କହ। ତ ତାପରେ କିନି ଆମେ ବାହାରି ଗନୁ ଘରର୍ ଲାଗି, ଘରକେ ଯଉନା, ଖୋବ୍ ବେଲ୍ ହେଇଯାଇଥିଲା ନା କିନି, ହେଥିର୍ ଲାଗି ଏକା ଚାଲ ଯଉନା ଘରକେ ବେନି, ଆରୁ ତାପରେ ଆମେ ଘରକେ ପଲେଇ ଆସ୍ନୁ। ତ ଏଟା ମା କହୁଥିଲେ ଯେ ନାଇଁ ଯାଇଛନ୍ ବୋଲିକରି, ତ ରାଏତ୍କେ ଖାଇ ଆସ୍ମା ପଛେ, ଆରୁ ନାଇଁ ରହୁନା ଗୋ, ଯାଏସୁଁ, ମତେ ଭଲ୍ ନାଇଁ ଲାଗ୍ବାର୍ ବେନି ମୁଇଁ, ଆର୍ ତାପରେ ଆମେ ପଲେଇ ଆସ୍ନୁ। ଇଟା ଯେନ୍ ଅଛେ ନାଇଁ କେଁ, ଇଟା କିନି ଆମର୍ ଘରର୍ ମନ୍ଦିର୍ ବଲ ତ, ଯେନ୍ଟା କି ପାହାଡ଼ ଉପରେ ଆରୁ ପୂଜା କରସନ୍। ତ ଇନ ଅଂଶିକା, ଆୟୁ ତ ଘରକେ ପଲାଲା, ଖାଇ ବି ନାଇଁ ଆସି। ଆରୁ ସେ ଖାଇ କରି ବି ନାଇଁ ଯାଇ ବଲ ତ ଇନ ପଲାଲା ସେ ବେଲକେ ଆମେ ଖାଇ, ଏନ୍ତା ବୁଲି ବୁଲା କରି ଇନ ଟିକେ ଦେଖେ ଦୁଖା ହେଇକରି ଏନ୍ତା ପଲେଇ ଗନୁ। ତ ଇଥର କିନି ଚାହାର୍ ବଉଲ ମାନେ ଖୁବ୍ ଆଇସଛେ, ଚାହାର୍ ଆରୁ ମହୁଲ୍ ବହୁତ ଆଇସଛେ ଜାନିଛ, କେନ୍ଦୁ ବି ବହୁତ ଆଇସଛେ, ବାକି ଚାହାର୍ କିନି ଇଥର ପୁଷାବା। ତ ଇଥର କେତେ ପଇସା ହେବା ବୋଲିକରି କିନି ଦେବ୍ ମୁଇଁ ହିସାବ୍ କରି କରିକିନା ଘରକେ ଯାଉଥିଲୁ। ଆରୁ ଚାହାର୍ ଲେକିନ୍ ବହୁତ ଆସ୍ବା ଇଥର, ବହୁତ ପୁରା ବଉଲ ଧରିଛେ ଚାହାର୍‌ର। ଖାଲି ମନ୍ଦିର ଯାଉଥାନ। ଖୁଲ, କବାଟ ଖୁଲ। ହେ ବେଡସିଟ୍ ମାନକେ ଖସରେ ଦବା, ସେ ଛୋଟ ଛୋଟ ମାନେ ଟିକେ ସୁଖେଇ ଦବ। ହୋ, ମୁଇଁ ନି ପାରନ ଆରୁ। ଓହୋ, ଗାଡ଼ି ଚଲାବ। ଖୁଜମି ହଉଛନ୍ MCQ ମାନେ ଦୁଇ ଚାରଟା। ଭାରି ଲାଗୁଛେ। ସାର୍ଟ ଲାଗି ତମେ କଲା ଦେଇଛ, ସାର୍ଟ ପଛେ କିଆ ଦେଇଛେ। ସତ୍ କଥା।